ହାଏ ଏଭ୍ରିୱାନ୍, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛ ସମସ୍ତେ? ଆପକେ ଭଲରେ ଥିବେ, ଆପଣଙ୍କର ପ୍ୟାର ସପୋର୍ଟ ଆଶୀର୍ବାଦରେ ମୁଇଁ ଭଲରେ ଅଛେଁ। ସବକେ ତ ପହଲା ଦିଲ ସେ ହ୍ୟାପି ପୁଷ୍ ପୁନି। ଆମର ତ ଜାନିଛ ଭାଇ, ପଶ୍ଚିମ ଓଡ଼ିଶାର ଗୋଟେ ବଡ଼ଖା ତିହାର ଗୋଟେ ପୁଷ୍ ପୁନି ବି ଏ, ଯେନ୍ତା ଗୋଟେ ନୂଆଖାଇ ପୁଷ୍ ପୁନି ବି। ତ ସକାଲୁ ସକାଲୁ ଦେଖ ଭିଉ। ସକାଲର 8 ବାଜଲା ନା, ଆର୍ ଆମର୍ ଗାଁରେ 8:30 ହେଲେ ଯାଇକରି ବେଲ୍ ଉଠ୍ସି, ମାନେ ଦେଖ ପାହାଡ଼ ଲାଗି। ତ ସକାଲ ସକାଲ ଏନ୍ତା ଅଛି ଭିଉ ଅଛି। ଏଟା ଆମର୍ ଗାଁର ଦେଖ, ଏଟା ଟାୱାର ଅଛେ, ବାକି 5G ଆଜି ତକ୍ ନି ଲାଗବାର୍ ତାଲେ ଭାଇ, ଜିଓ ଟାୱାର। ଆଉ ଏଟା ଆମର୍ ଗାଁର ଭିଉ, ଏଟା ଆମର୍ ଗାଁ ବେଦି ଅଛି ଦେଖ। ଆର୍ ହର୍ ଘର୍ ମେଁ ଏବେ BJP ଅଛେ ଭାଇ। ଭିଉ ଏନ୍ତା କିଛି ଅଛି ସକାଲ ସକାଲ, ଦେଖ କେତେ ବଢ଼ିଆ ଲାଗୁଛେ। ଆଉ ଇନ ଲାଇଟ୍ ମାନେ ଏଟା କାଟି ଦିଆଗଲା ନା, ସବୁ ତ BPL light ହେଇଗଲା ଦେଖ। ଦିନରେ ଆମେ ବି ଛୁଆ ଥିଲା ଦିନେ ବହୁତ ବଢ଼ିଆ ଯାଇକରି ଘର୍ ଘର୍ କେତେ ବଢ଼ିଆ ଧାନ ମାଗୁଥିଲୁ, ଯେନ୍ଟାକି ଛେରଛେରା କୁହାଯାଏସି। ଆର୍ ଛେରଛେରା ମାନବାର୍ ଗୋଟେ ଅଲଗା ମଜା ଆଏ। ସେଇ ପଇସାରେ କିଛି ଜିନିଷ୍ ଘିନି ପାରୁଥିଲୁ, ଭୋଜି ପାତି ଜାଣା ବି ହେଇଯାଉଥିଲା। ତ ଛୋଟ୍ ଦିନର୍ ଦିନ୍କେ କେବେ ଭୁଲି ନି। ସବେ ଭାବସନ୍ କି ଛୁଆ ଦିନ ଫେର୍ ଘାଏ ଫେରି ଆତା, ସେ ମଜା ମସ୍ତି, ସେ ସବୁ କିଛି। ବାକି ଯେତେ ବଡ଼୍ ହେତେ ଯିବ, ହେତେ ତ ଆର୍ ଅଲରେଡ଼ି ଟେନସନ୍ ଚଢ଼ତେ ଯିବା। ତାପରେ ଟେନସନ୍ ମାନେ ଜିମ୍ମେଦାରୀ ବଢ଼ତେ ଯିବା ନା। ଯେତେ ବଡ଼୍ ହେତେ ଯିବ, 10 କ୍ଲାସ୍ ପଢ଼ଲ, 10 କ୍ଲାସ୍ ମେଟ୍ରିକ୍ ପରୀକ୍ଷା ଦେବ, ସେଥିରେ ଜିମ୍ମେଦାରୀ, +2, +3 ସରଲା ପରେ ଜବ୍ର ଟେନସନ୍, ପଇସା କମାବାର୍ ଟେନସନ୍, ପଇସା କମାବାର୍ ଜିମ୍ମେଦାରୀ, ଘର୍ ସମ୍ଭାଲବାର୍ ଜିମ୍ମେଦାରୀ। ତ ଏନ୍ତା କିଛି ତ ଛୁଆ ଦିନର୍ ସ୍ମୃତିକେ ଆଜ୍ ମୁଇଁ ଦେଖାମି ଆପଣମାନକେ। ଫିଲହାଲ ତ ସୂର୍ଯ୍ୟ ଦେବତା ଦେଖୁଛ, ଏବେ ଟିକେ ଟିକେ ଉଦୁଛତ୍, ଗାଁର ଛୁଆମାନେ ବୁଲୁଛନ୍ ଦେଖ। ଏବେ ବାହାରିବେ, ବାହାରିବାର୍ ବି ନାଇଁ ତାଲି ଭଲସେ। ଏଟା ଆମର୍ ପଡ଼ା ଏଖା, ଏଟା ଆମର୍ ହଂସପଡ଼ା, ସେ ଉପରେ ଆମର୍ ଘର୍ ଅଛି ଭାଇ, ହେ ଉପରେ। ତ ଏଇ ଗଛ୍ ଟିକେ ଆଡ଼ି ଦେଇଛେ ଆମର୍ ଘରକେ। ଆଉ ଏଟା ଆମର୍ ଗାଁର ପୁରା ଭିଉ, ରୋଡ଼ର ପୁରା ଭାଗ ଏ, ରୋଡ଼ର ରାଇଟ୍ ସାଇଡ଼୍ ସବୁ ଏଟା ଆମର୍ ଗୋଡ଼ପଡ଼ା, ହାତୀପଡ଼ା ଏଟା। ଆଉ ରୋଡ଼ର ସେ ସାଇଡ଼୍ ଏଟା ସବୁ ମାଝିପଡ଼ା ଏଟା। ଛେରଛେରା ବୋଲିକରି ପିଲେ। ଚାଲଲେ ଆମର୍ ଗାଁର ପାର୍ଟି ଦେଖ। ଚାଲଲେ ଆମର୍ ଗାଁ ଛେରଛେରା ପାର୍ଟି ଦେଖ। ଆମର୍ ଗାଁର ଦେଖ ଛେରଛେରା ପାର୍ଟି। ତ ସବେ ଛେରଛେରା ମାଛ ପୁରା ଦେଖୁଛ କି ନି? ପିଲା ଟୁକେଲ୍ ବହୁତ ଅଛନ୍ ଭାଇ ଆମର୍ ଗାଁରେ। ମୁଇଁ ସୁନା ଦେମି, ହେ କାଁ ଦାବା ଯେ। ଆମର୍ ଘରକେ ଆଇଲେ ସବୁ ମାଗି। ପୁନି ଦିନର୍ ସ୍ପେସିଆଲ୍ ତ ମଡ଼ା ପିଠା ହମେ ଦେଖିପାରୁଥିବ। ତ ଆମର୍ ଘରେ ଆକ୍ଚୁଆଲି ରିଏଲ୍ ମଡ଼ା ବନେଇଛନ୍, କାଏଁ ଯେ ବେଲେ ତେଲ୍ରେ ଛାନ୍ଲା ମଡ଼ା ତ ସବେ ଖାଉଥିବ ଆଜି ଦିନେ, ବାକି ଆଗର୍ କାଲର୍ ଲୋକମାନେ ଇ ମଡ଼ା ହିଁ ଖାଉଥିଲେ, ବୋଲେ ପାଏନ୍ରେ ଛାନିକରି ଖାଉଛନ୍ ଆମ ଘରେ ଆଜି। ତ ଦେଖ, ଇଟା ହଉଛେ ଆକ୍ଚୁଆଲି ମଡ଼ା ପିଠା। ପୁଷ୍ ପୁନି ଦିନ ଇଟା ଗୁଟେ ଆମର୍ ବଡ଼ଖା ତିହାର୍ ଏ। ଆଉ ଆମର୍ ଇ ପରମ୍ପରା ସଂସ୍କୃତି ବଞ୍ଚେଇ ରଖବାର୍ ଲାଗି ମଡ଼ା ପିଠା ବି ବନାସନ୍ ଆମର୍ ଘରେ ଘରେ ସବୁଦିନ ଲାଗି। ଆପଣଙ୍କର ଘରେ ଘରେ ଆଜି କାଣା କାଣା କଲେ, କମେଣ୍ଟ ମାଧ୍ୟମରେ ଜରୁର ଜଣାହ। ଆଉ ମଡ଼ା ପିଠା କିଏ କିଏ ଖାଇଛ ଆଜି, ସେଟା ବି ବତାହ। ଚାଲ, ମୁଇଁ ବି ମଡ଼ା ପିଠା ଖାଇମି। ହେଲେ ଆପଣମାନେ, ମୁଇଁ ତ ମଡ଼ା ପିଠା ବି ଖାଇ ସାରିଲିନ। ପୁଷ୍ପୁନି ବହୁତ ବଢ଼ିଆ ଲାଗଲା। ଆଉ ଥରେ ସମସ୍ତଙ୍କେ ଦିଲ୍ ସେ ହ୍ୟାପି ପୁଷ୍ପୁନି। ଆଉ ଇଟା ଗୁଟେ ଭାଇ ଧାନ ମାଗବାଟା କି ପଇସା ମାଗବାଟା ହେତିର୍ ଧ୍ୟାନ ନାଇନ। ଇଟା ଆକ୍ଚୁଆଲି ଆମର୍ ପରମ୍ପରା ସଂସ୍କୃତି ଏ, ଆମର୍ ଗୁଟେ ପହଚାନ ଏ ପୁଷ୍ପୁନିଟା ଆମର୍ ସମ୍ବଲପୁରୀ ଇଣ୍ଡଷ୍ଟ୍ରିର, ପଶ୍ଚିମ ଓଡ଼ିଶାର। କେତେ ଯେ ଖୁସି ଲାଗ୍ସି ଏ ଦିନ, ଗହ ଗହ ମହ ମହ ସମସ୍ତେ ମଡ଼ା ପିଠା, ଘର୍ ଘର୍ରେ ଖିରି ପୁରୀ, ତାର୍ ସାଙ୍ଗେ ମାନେ ସମସ୍ତେ ମାଛ୍ ମାଂସ ଆନିକରି ଘର୍ ପରିବାର ସାଙ୍ଗେ କେତେ ଖୁସିରେ ରାନ୍ଧିଥିସନ୍। ତ କିଏ କିଏ ଛେରଛେରା ମାନଲ ନା କମେଣ୍ଟ କରବ, ଆଉ ମତେ ବି ଛେରଛେରା ଦେବ ନା ଭାଇ। ତ ଚାଲ, I Hope କି ଭିଡ଼ିଓଟା ଭଲ୍ ଲାଗିଥିବା। ଗାଁର ସଂସ୍କୃତି ପରମ୍ପରା ବଞ୍ଚି ରହୁ, ଆମର୍ ପୂର୍ବ ପୁରୁଷା ଯେନ୍ଟା ଅର୍ଜି ଆସିଛନ୍, ଧୀରେ ଧୀରେ ଏଟା ଲୁପ୍ତ ହେଇଯାଉଛେ ନା, ଗାଁ ଗାଁରେ ନେଇ ମାଗବାର୍ ନା। ତ ଆମର୍ ଗାଁରେ ପୁରା ଜୋର ଜାର, ଦେଖଲ ତ ପିଲା ଟୁକେଲ୍ କେତେ ଅଛନ୍ ଯେ ଛୁଆ ପିଲାମାନେ। ତ ଚାଲ, I Hope କି ଭିଡ଼ିଓ ଭଲ୍ ଲାଗିଥିବା। ଯଦି ଭିଡ଼ିଓ ଭଲ୍ ଲାଗଲା, ଭିଡ଼ିଓ କରିଦେବ ଲାଇକ୍, ଚ୍ୟାନେଲ୍ରେ ପହଲା କରି ଚ୍ୟାନେଲ୍ କରିଦେବ ସବସ୍କ୍ରାଇବ୍। मिलते हैं और किसी वीडियो के साथ। ମୁଇଁ ବାହାରି ପଡ଼ିଛେ ଆଉ ଗୁଟେ ଆଡ଼େ ଯିବା ଯେ, ମିଲମା ଚାଲ ନେକ୍ସଟ ଭିଡ଼ିଓରେ, ୱେଟ୍ କରିଥାନ୍ ସମସ୍ତେ। ଜୟ ମା ସମଲେଇ।